ତୋର ବୁଆ କହେଲା ଯେ ନାଇଁ, ବରାତି ଥି ମଟନ ଦିଆ ହେବା ବଏଲା, ମଟନ। ହଁ, ତ ମଟନ, ହଁ, ମୋର୍ ସବୁ ସାଙ୍ଗମାନକୁ କହେଲି, "ରେ, ଯିବ ରେ, ମୋର୍ ବରାତି ମଟନ ଦିଆ ହେବା ରେ।" ଶଲା 2 କେଜି ମଟନ ଥି 1.5 ବସ୍ତା ଆଲୁ ମିଶେଇ ଦେଇଛେ ବେ। ହେଁ? ଶଲା ଦନା ଫୁଲ ଫୁଲ ଅଛେ, ଦେଖଲା ବେଲେ ଖାଲି ଆଲୁ, ଖାଲି ଆଲୁ। ମଟନ ତ ମିଶିଥିଲା ନା ହେନେ? ହଁ, ଖାଲି ଗନ୍ଧୁଥିଲା ମଟନ, ମଟନ। ଥିଲେ ତ ମଟନ ଖାଇବେ। ହେଟା ମୋର୍ ବା ଦେଇଛେଟା ବଡ଼ କଥା ହେ। ଦେଇଛେଟା ବଡ଼ ହେ। ତତେ ଦେଇଛେଟା ବଡ଼ ହେ ବେ, ତତେ ତ ବି ନାଇଁ ଆନବାର କଥା ଆମେ। ତୋର ଲାଗି ଭୁଖା କୁକୁର ଦେଇକିନି ମୋର୍ ବା ପସ୍ତାଉଛି। ହଁ, ହଁ, ଭୁଖା କୁକୁର। ତୁଇ ଯେନ୍ ତୋର ବୁଆ ବରାତି ଥି ଯେନ୍ ଦାଇଲ ଦେଇଥିଲା, ଶଲା ଦାଇଲ ଦେଇଥିଲେ କେବେ ହେଟା ତୋର ବୁଆ, ହେଁ? ଶଲା ଦନା ଫୁଲ। ଶଲା 1.5 କେଜି ଦାଇଲ ଥି 1.5 ଡ୍ରମ ପାଏନ୍, ଶଲା ଦାଇଲ ଥି ଲୋକ ପହଁରବେ ଏନ୍ତା ଦେଇଥିଲା ଦାଇଲ। ମୋର୍ ବା ଦେଇଛେଟା ବଡ଼ କଥା ହେ। ହଁ, ଦେଇଥିଲା ପରେ ବଢ଼ିଆ କରିଥିଲା ନାଇଁ କେଁ? ତୋର ବାରିଆଡ଼େ ଢୁଣାଟେ କୁଡ଼ିକିରି ଦାଇଲ ରୁକିଥିତ, ସକାଲୁ ବେଲବୁଡ଼ା ତକ ଟୋଟାଲ ପରିବାର ପହଁରିଥିତ ନ। ପହଁରବାର ଥି ସୁବିଧା ହେଇଥିତା ପରେ। ଆର୍ ଶୁନ୍ ଭାତର କଥା। ଆରେ ଭାତ କହେବୁ, ଶଲା ମୁଠା କରିକରି କାହାକେ ଖବଡ଼େ ଦେଲେ ପରାନ ପଲେଇ ଯିବା। ଭାତ ଦେଇଥିଲା, ଶଲା ଲୋକ ମଟନ କମ ଚାବନ୍, ଆଲୁ କମ ଚାବନ୍, ଭାତ କେ ଜହ ଜୋର ଜୋର ସେ ଚାବବାର କେ ପଡ଼େ। ଦେଇଛେଟା ବଡ଼ କଥା ହେ। ଏତେ ଗୁର୍ଦେ ବରତିଆ ନେ